ସମସ୍ତଙ୍କୁ ମୋର୍ ଜୁହାର। ଜୟ କିଷାନ, ଜୟ କୋଶଲ, ଚାଷୀ ଏକତା ଜିନ୍ଦାବାଦ। ଦେଖୁନ୍, ଗଲା ନଭେମ୍ବରରେ ବରଗଡ଼ ଜିଲ୍ଲାରେ ମଣ୍ଡି ଖୋଲିଛେ, ତାର୍ ପରେ ପରେ ସମ୍ବଲପୁରରେ, କଳାହାଣ୍ଡିରେ, ବଲାଙ୍ଗୀରରେ, ଏନ୍ତା ହେଇକରି ଗୁଟେ ପରେ ଗୁଟେ ଜାଗାରେ ମଣ୍ଡି ଖୁଲୁଛେ। ଆମର୍ ସୋନପୁରରେ ତ ଡିସେମ୍ବର 10ରେ ଖୁଲବେ ବୋଲି କହିଛନ୍। ମୋର୍ ଇ ସବୁ ଜିନିଷର କହେବାର୍ ମାନେ ହଉଛେ, ଇହାଦେ ଯେତେବେଲେ ଆମେ ପେପରରେ, ନ୍ୟୁଜରେ ଦେଖୁଛୁଁ, ଯେନ୍ ଯେନ୍ ଜାଗା ମାନକେ ମଣ୍ଡି ଖୁଲଲାନ, ଆଉ ଚାଷୀ ଯେନ୍ ଅସୁବିଧା ମାନେ ସମ୍ମୁଖୀନ ହଉଛନ୍, ଅସୁବିଧା ଫେସ୍ କରୁଛନ୍, ସେତାର୍ ଉପରେ ମୁଇଁ ଆଜି ଦୁଇ ପଦ୍ କହେମି। ଦେଖୁନ୍, ଇଥର ସରକାର ଆରମ୍ଭରୁ ଏବେ ତକ୍ ବି କହୁଛନ୍ କି ଚାଷୀମାନେ ମଣ୍ଡିରେ ସୁରଖୁରରେ ଧାନ ବିକ୍ରି କରବେ, ବିନା କଟନୀ ଝଟନୀରେ ଧାନ ଇଥର କିଣା ହେବା, ଆଉ 48 ଘଣ୍ଟା ଭିତରେ ଚାଷୀ ପଇସା ମିଲବା ବୋଲିକିନା। ହେଲେ ଆମେ ଦେଖବାର୍ କେ କାଣା ମିଲୁଛି? ଯଦି ଗ୍ରାଉଣ୍ଡ କେ ଯିମା, ଗାଁ ଗାଁ ଯଦି ବୁଲମା, ଚାଷୀ ମାନଙ୍କର ଯଦି ମଣ୍ଡି ମାନେ ଦେଖମା ବୋଲେ ଇ ସବୁ ଜିନିଷ ନାଇଁ ହେବାର୍। ଯେତେ ଜିନିଷ ମନ୍ତ୍ରୀ ମାନେ କହି ଦଉଛନ୍ କି ଆରାମରେ ଚାଷୀ ଇଥର ଧାନ ବିକ୍ରି କରବା, ହେଲେ ଇ ସବୁ ଜିନିଷ ଯଦି ଚାରିଟା ଜିଲ୍ଲାରେ ମାତ୍ର ମଣ୍ଡି ଖୁଲିକିନା ଏତେ ଅସୁବିଧା ହଉଛେ, କାଲି ଯଦି ସାରା ଓଡ଼ିଶାରେ ମଣ୍ଡି ଖୁଲବା ବୋଲେ କାଣା ନାଇଁ ଚାଷୀ ମାନେ କେତେ ନାଇଁ ଅସୁବିଧା ଫେସ୍ କରବେ। ବରଗଡ଼ ଜିଲ୍ଲାରେ ଟୋକନ କେ ନେଇକରି ଇହାଦେ ବହୁତ ବଡ଼ ସମସ୍ୟା ଦେଖାଦେଇଛେ। ଯେନ୍ ଚାଷୀ ମାନେ ଧାନ ରେଡି ହେଇସାରିଲେନ, ଦାଇ ସାରିଲେନ, ସେମାନକେ ଟୋକନ ନାଇଁ ମିଲବାର୍ ତାର। ଆଉ ଯେନ୍ ଚାଷୀ ମାନଙ୍କର ଧାନ ରେଡି ନାଇଁ ହେବାର୍, କିଛିଟା ଚାଷୀ କେ ଟୋକନ ମିଲି ସାରିଛେ। ଆଉ ଯାହାକେ ବି ଟୋକନ ମିଲିଛେ, ସେମାନଙ୍କର ଟୋକନ ଟାଇମ ହଉଛେ ଜାନୁଆରୀ ଫେବୃଆରୀରେ। ମାନେ ଚାଷୀ ଏତ୍କି ଦିନ ଧାନ ତାର କରବା କାଣା? ଦାଇ ସାରି କରି ଏତେ ଧାର ଉଧାର କରିକିନା ଯେନ୍ ଚାଷୀ ଆଗାମୀ ଯେନ୍ତା ଡାଲୁ ଚାଷ କରବା, ଯେନ୍ଟା କି ଜାନୁଆରୀ ଫେବୃଆରୀରେ କରବାର କଥା, ଯଦି ସେ ବିକ୍ରି କରବା ଫେବୃଆରୀରେ, ତ ଆଉ ଗୁଟେ ଚାଷ କାଣା କରିପାରବା? ଯେହେତୁ ସେଟା କେନାଲ ଏରିଆ, ହୀରାକୁଦ ଡ୍ୟାମ ପାଣି ସେନକେ ଆସୁଛେ। ଆମର ଡୁଙ୍ଗରିପାଲି ଏରିଆରେ ବି ଇ ସବୁ ଜିନିଷ କମ୍ପ୍ଲେନ ମାନେ ଆମକେ ଶୁନବାର୍ କେ ମିଲୁଛେ କି ତାକର ଟୋକନ ମାନେ ଆସଲାନ, ହେଲେ ଜାନୁଆରୀ ଲାଷ୍ଟ ଫେବୃଆରୀ ଫାର୍ଷ୍ଟ ଆଡେ ଆସିଛେ। ମାନେ ଚାଷୀ ଅଭିଯୋଗ ଯେତେବେଲେ ଜିଲ୍ଲାପାଳକୁ ଇଥିର୍ ଲାଗି କରୁଛେ, ଜିଲ୍ଲାପାଳ ମୋର୍ ହାତେ କିଛି ନାଇଁ ନ, ଏଟା ଷ୍ଟେଟ ରୁ ହିଁ ସବୁ ଜିନିଷ ହଉଛେ। ପହଲା ତ ଇ ଟୋକନ ବ୍ୟବସ୍ଥା କେ ଜିଲ୍ଲାପାଳ ମାନଙ୍କୁ କ୍ଷମତା ଦେବାର କଥା। ଯେହେତୁ ଏଇଟା ଜିଲ୍ଲାରେ ହିଁ ସମସ୍ୟା ଅଛି, ତାହେଲେ ଷ୍ଟେଟ କେ ଯାଉଛେ, ସାରା ଓଡ଼ିଶାର ଇ ଇସ୍ୟୁ ହବା, ତ ସମସ୍ୟାର ସମାଧାନ ଜଲଦି ହେଇ ନାଇଁ ପାରେ। ଆଉ ଇହାଦେ ହେଟା ହଉଛେ ଏକା। ତାପରେ ରହୁଛେ ବସ୍ତା। ବସ୍ତା ସୋନପୁର ଜିଲ୍ଲାର କଥା ଯଦି କହେମି, ଚାଷୀ ମାନେ ନିଜେ ବସ୍ତା ଘିନି ଘିନିକିନା ଇହାଦେ ଭରି ସାରିଲେନ। ପହଲା ତ ଜରି ବସ୍ତା କେ ଇହାଦେ ଗୁଟେ ଭୟ କରିଦେଇଛନ୍ ଚାଷୀ ମାନକେ କି ଗୁଟେ ରାବା ଚାଲିଛେ, ଜରି ବସ୍ତା ନେଲେ ମଣ୍ଡିରେ ଧାନ ବିକ୍ରି କରି ନାଇଁ ପାରନ୍। ବାଧ୍ୟ ହେଇକରି ଚାଷୀ ଏତେ ଏତେ ରେଟ୍ ଦେଇକିନା ଅଖା ବସ୍ତା ଘିନୁଛେ, ଯେନ୍ଟା କି ଚାଷୀ ନାଇଁ ଘିନବାର କଥା। ଯଦି ନିୟମ ଦେଖମା ବୋଲେ ଚାଷୀ ହେନ୍ତା ହି ଟ୍ରାକ୍ଟରରେ ଧାନ ନେଇକିନା ମଣ୍ଡିରେ ଗଦେଇ ଦେବାର କଥା, ସେନୁ ସେମାନେ ବସ୍ତା ଦେବେ, ତାପରେ ଭରି ଭୁରାକିନା ଘିନବାର କଥା ମଣ୍ଡିରେ। ହେଲେ ଇ ସିଷ୍ଟମ ହେଇ ନାଇଁ ପାରବାର ତେର୍। ଆଜି ବି ସୋନପୁର ଜିଲ୍ଲାରେ କେନ୍ସି ଚାଷୀ ବସ୍ତା ନାଇଁ ପାଇବାର ତେର୍। ଜିଲ୍ଲାପାଳ ନିଜେ କହିଥିଲେ କି ଇଥର ସବୁ ଚାଷୀ ମାନଙ୍କୁ ବସ୍ତା ଦିଆହେବା, ହେଲେ ଆଜି ପର୍ଯ୍ୟନ୍ତ କେନ୍ସି ବି ଚାଷୀ ବସ୍ତା ନାଇଁ ପାଇପାରବା। ଆଉ କେଭେ ଦେବେ ବସ୍ତା? ଯଦି ଚାଷୀ ଧାନ ଦାଇକିନା ନିଜେ ଘିନିକିନା ବସ୍ତା ଭରି ସାରିଲାନ, ଆପଣ ଦେବାର ମାନେ ମୂଲ୍ୟ କାଣା ରହେବା ଯଦି ଏବେ ଇ ଟାଇମରେ ଯଦି ଆପଣ ନାଇଁ ଦେବେ? ତାପରେ ସବୁନୁ ଦେଖୁନ୍, ବଡ ସମସ୍ୟା ଇହାଦେ ହଉଛେ, ଚାଷୀର ମନେ ଗୁଟେ ପ୍ରଶ୍ନ ଉଠୁଛେ, FAQ କାଣା? FAQ କାଣା? ଯେନ୍ ଗ୍ରେନ୍ ଏନାଲାଇଜର ମେସିନ୍ ବୋଲୁଛନ୍, ଇ ମେସିନ୍ କାଣା ବୋଲିକିନା ସବୁ ଚାଷୀ ଗୁଟେ ପ୍ରଶ୍ନ ସୃଷ୍ଟି କରିଦେଇଛନ୍। ଆପଣ ଯେନ୍ ଜାଗାକେ ଯିବେ, ସମସ୍ତେ ସେଇ ଗୁଟେ କଥା କହୁଛନ୍ ସବୁ ଚାଷୀ ମାନେ। ଆଉ ଆକ୍ଚୁଆଲିରେ ଦେଖବାର୍ କେ ଗଲେ FAQ ନାଁରେ ଏଇଟା ଗୁଟେ ଷଡ଼ଯନ୍ତ୍ର ଚାଲିଛି। ସବୁ ଜିଲ୍ଲାର କୃଷକ ସଂଗଠନ ମାନେ ବି FAQ କେ, ଗ୍ରେନ୍ ଏନାଲାଇଜର ମେସିନ୍ କେ ବିରୋଧ କରୁଛନ୍। ଗଲା ସରକାର ବି ଏନ୍ତା ଏକା 3 କେଜି, 4 କେଜି କାଟୁଥିଲେ ଚାଷୀ ମାନଙ୍କନୁ। ଇହାଦେ ବି ସରକାର ସେ FAQ machine ଦ୍ୱାରା ହେଇ 3 କେଜି, 4 କେଜି କାଟୁଛନ୍। କହେବା, ଯେତେବେଲେ ଇଲେକ୍ସନ ଆସିଥିଲା, ସେ ଟାଇମରେ କାଣା କହିଥିଲେ? ଚାଷୀ ମାନଙ୍କୁ 3100 ବିନା କଟନୀ ଝଟନୀରେ ମିଲବା। ହେଲେ ସେ ଟାଇମରେ ତ ନାଇଁ କହିଥାଇ କି FAQ ଧାନ ଆମେ ନେମୁ କି ମେସିନ୍ ଆସବା ବୋଲିକିନା। ଇହାଦେ କାଁ ହେଲେ ସେ ଜିନିଷଟା ହଉଛି? ସ୍ୱର୍ଣ୍ଣା ଧାନ କଥା କହୁଛେ। ସ୍ୱର୍ଣ୍ଣା ଧାନ ବହୁତଟେ ଅଞ୍ଚଳର ଚାଷୀ ମାନେ ଚାଷ କରୁଛନ୍। ହେଲେ ସ୍ୱର୍ଣ୍ଣା ଧାନ ଯେତେବେଲେ ଇ ମେସିନ୍ ଦିଆ ହଉଛେ, ସେନେ ନନ୍ FAQ ବୋଲି କୁହାଯାଉଛି। ଯଦି ମାନେ ଧାନ କେ ବି ମାନେ ଯେହେତୁ ଲାଲ ଟିକେ ଦିଶେ ସେ ଧାନ, ସେଥିର୍ ଲାଗି ସେ ଧାନ କେ ନନ୍ FAQ, ଡିସକଲର ବୋଲି କୁହାଯାଉଛି। ତ ସମ୍ବଲପୁର, ଆଉ ଗୁଟେ ଜିନିଷ, ସମ୍ବଲପୁର ଭଳିଆ ଜାଗାରେ 5-5 ଦିନ ଚାଷୀର ଧାନ ଉଠି ନାଇଁ ପାରି। ଯେନ୍ ଜାଗାରେ ଚାଷୀ ମାନକେ କୁହାହେଲା କି ଆପଣଙ୍କ ଧାନ ନନ୍ FAQ ଅଛେ, ଆଉ କଟିଂ ହେଇକିନା ହିଁ ଉଠବା, ଚାଷୀ ବିରୋଧ କଲା କି ସେ ଜାଗାରେ 5 ଦିନ ତକ୍ ଧାନ ନାଇଁ ଉଠି, କେନ୍ସି ପ୍ରଶାସନିକ ଅଧିକାରୀ ବି ସେନକେ ନାଇଁ ଯାଇ। ଆଉ ଯେତେବେଲେ ଚାଷୀ ନିଜେ ଲାଷ୍ଟ ହାର ମାନିକିନା, ହଁ, ଆମେ 1.5 କେଜିରେ କଟିଂ କରବାକେ ରେଡି ଅଛୁ ବୋଲି କୁହାହେଲା, ତାପରେ ଯାଇ ଚାଷୀର ଧାନ ଉଠିଛି। ମୋର୍ କହବାର୍ ମାନେ, ଯେନ୍ ଜାଗାରେ ଜାଗାରେ ସମ୍ବଲପୁର, ବରଗଡ଼ ଭଲିଆ ଜାଗା ମାନକେ ଏତେ ସଂଗଠନ ଅଛେ, ସବୁବେଲେ ବିରୋଧ ହଉଛେ, ଚାଷୀମାନଙ୍କର ଏକତା ଅଛେ, ସବୁବେଲେ ଲଢ଼େଇ କରି ଆସୁଛନ୍ ବୋଲେ ସେହି ଏରିଆ ମାନକେ ଯଦି ଏଇ ସବୁ ସମସ୍ୟା ଚାଷୀମାନେ ଫେସ୍ କରୁଛନ୍, ଯେନ୍ ଯେନ୍ ଓଡ଼ିଶାର ଆହୁରି ଯେନ୍ ଯେନ୍ ଛୋଟ ଜିଲ୍ଲା ମାନକେ ଯେନ ସଂଗଠନ ନାଇନ, ଚାଷୀମାନେ ଏତେ ଆୱାର ନାଇନ, ସେ ଜାଗାରେ କେତେ ନି ସମ୍ମୁଖୀନ ହେବେ ସମସ୍ୟା ଚାଷୀମାନେ, ଏଇଟା ଗୋଟେ ପ୍ରଶ୍ନବାଚକ ଅଛେ। ତ ଦେଖୁନ୍, ଇତାର ଉପରେ ଆମେ ମାନେ ନିହାତି ଭାବେ ଆହୁରି ଡିପଲି ଭାବବାର କଥା କି ଇଟା ଗୋଟେ ଲୁଟ୍ ନୁହେଁସେ ତ? ଚାଷୀମାନକେ କୁହା ସିନା ହେଇଛେ 3100 ପାଇବେ ବିନା କଟନୀ ଝଟନୀରେ, ହେଲେ ଇଟା ତ ନାଇଁ ହେଇପାରବାର। ତେ ସବୁ ଜାଗାରେ ବରଗଡ଼, ସମ୍ବଲପୁର, ବଲାଙ୍ଗୀରରେ ଚାଷୀମାନେ କଟିଂରେ ଏକା ଧାନ ବିକ୍ରି କରୁଛନ୍, ଠିକ୍ ହିସାବେ ମଣ୍ଡି ବି ନାଇଁ ଚାଲବାର ତେ। ଆଉ ଆଗାମୀ ଦିନକେ ମୁଇଁ ମୋର୍ ସୋନପୁର ଅଞ୍ଚଳର ସବୁ ଚାଷୀ ଭାଇମାନଙ୍କର ବି ଇଟା କହବାର୍କେ ଚାହେମି। ଦେଖୁନ୍, ଡିସେମ୍ବର 10ରେ ଆମର୍ ଇନ ବି ମଣ୍ଡି ଖୁଲବା। ଆପଣମାନେ ଯେନ ବି ଇ ସବୁ ଜିନିଷର ଅସୁବିଧା ଦେଖବେ, ଆବାଜ ଉଠାବେ, ଏକତା ରକ୍ଷା କରବେ। ଆଉ ଆପଣ ନାଇଁ ଭାବବେ କି 3 କେଜି, 4 କେଜି ଯଦି କାଟୁଛନ୍, ହଁ, କାଟି ଦଉନ୍, ମୋର୍ ଧାନଟା ବିକ୍ରି ହଉ ବୋଲିକିନା। ଆପଣ ଯଦି ଠିକ୍ ହିସାବରେ ଧାନ ଅମଲ କରିକି ନେଇଛନ୍, ସେ ଜାଗାରେ ମୁଡ୍ ତଲକେ ନାଇଁ କରବେ। ଆପଣଙ୍କ ସାଙ୍ଗେ ସଂଗଠନ ସବୁବେଲେ ଅଛେ, ଆବାଜ ଉଠାବେ। ଆଉ ମତେ ତ ଯାହା ଲାଗୁଛେ, ଯଦି ମଣ୍ଡିରେ ଏନ୍ତା ଅବସ୍ଥା ସବୁ ଜିଲ୍ଲାରେ ଦେଖା ହେଲା ବେଲେ ନିହାତି ଭାବେ ଗୁଟେ ବଡ ଆନ୍ଦୋଳନ ହେବାର ବି ସମ୍ଭାବନା ଅଛେ। ସେ ପରିସ୍ଥିତି ନାଇଁ ଆସୁ। ଆଶା କରମୁ କି ଆପଣମାନେ ସମସ୍ତେ ଚାଷୀର ଇ ଅସୁବିଧା, ଇ ଦୁଃଖରେ ସାଥ ଦେବେ, ଚାଷୀର ସମସ୍ୟାର ସମାଧାନ ନିହାତି ଭାବେ କରବେ। ନାଇଁ ତ ଆପଣମାନେ ଦେଖିବେ ସ୍ଥିତି କିଛି ବି ହେଇପାରେ। ଜୁହାର, ଜୟ କିଷାନ, ଜୟ କୋଶଲ। ସମ୍ବଲପୁରୀ news channel.